ନମସ୍କାର। ଆଉ ମୁଇଁ ପବିତ୍ର ନାୟକ, ରାଇଡି ଖୁଟଲାପାଲିର ବାସିନ୍ଦା। ଇ ଭିଡିଓ ବନାବାର କାରଣ ଇଟା ଯେ କି ଇ କାରଣଟା ମୁଇଁ ପଛେ ବତାବି, ପହଲା ଆପଣମାନେ ଦେଖିନଉତ୍। ଇଟା ହେଲା ଅଁଲାବାହାଲ ଯିବାର ରାସ୍ତା, ଆଉ ଇଟା ହେଲା ଆମର୍ ବିଜାଡିହି ଯିବାର ରାସ୍ତା, ଆଉ ଡାଇରେକ୍ଟ ଇଟା NTPC ବି ଯିବାର ରାସ୍ତା ହେ। ଆଉ ଆର ସାଇଡ୍ ରାସ୍ତାଟା ଦେଖେଇ ଦଉଛେଁ, ଦେଖି ପକଉନ୍। ଇ ରାସ୍ତାଟା ହେଲା ଆମର୍ ଖୁଟଲାପାଲି ରାଇଡିକେ ଯିବାର ରାସ୍ତାଟା। ତ ମୁଇଁ ଇନେ କାଏଁଥି ଲାଗି ଭିଡିଓ ବନଉଛେଁ, ଆପଣମାନକେ ସେ ଇନୁ ଇ ଖୁଟଲାପାଲି ଗଲା ବେଲେ 100 ମିଟର ରାସ୍ତାନୁ ଗୁଟେ ଜଙ୍ଗଲକେ ଯିବାର ରାସ୍ତା ଅଛେ, ସେନକେ ଗଲା ପରେ ମୁଇଁ ଆପଣମାନକେ ବତାବି ଯେ ଇ ଭିଡିଓଟା କାଏଁଥି ଲାଗି ଆକ୍ଚୁଆଲରେ ବନା ହଉଛେ। ତ ଆଜ୍ଞା, ଆପଣମାନକେ ମୁଇଁ ଇଟାନ ସଚେତ କରବାର୍ ଲାଗି ଚାହୁଁଛେ ଯେ କି ଆମର୍ କିଛି ଏନ୍ତା ବି ମୁନୁଷ୍ ଅଛନ୍ ଯେ କି ପବ୍ଲିକ ଉପରେ ବହୁତ ଅନ୍ୟାୟ କରୁଛନ୍ ଆଉ ଜଙ୍ଗଲକେ ହଡ଼ପିବାର୍ ବି ସବୁ କିଛି ଆମର୍ ସାଜିଶ ଚାଲିଛେ। ସେଟା ସରକାର ସାଙ୍ଗେ ମିଶୁଛନ୍ ନା ତାହାକେ ନିଜର୍ ମନମାନି କରୁଛନ୍, ସେଟା ସେ ଇ ଭିଡିଓରେ ମୁଇଁ ଆପଣମାନକେ ଦେଖାବି। ତ ଆପଣମାନେ ତ ଜାନିଥିବେ, ଅତି ପ୍ରିୟ ଆମର୍ ଆଖର୍ ପାଖର୍ ଲୋକମାନେ, ଯେ କି ମୁଇଁ ହେଲି ୟୁଟ୍ୟୁବ୍ ଇନଫ୍ଲୁଏନ୍ସର, ଆଉ ମୋର୍ ଦୁଇ ତିନିଟା ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଯେନ୍ଟା କି ଗୁଟେ KP group production comedy channel ଅଛେ, ଆଉ ଗୁଟେ ନାୟକ ମୋଟିଭେସନାଲ୍ ଚ୍ୟାନେଲ୍ ଅଛେ, ଆଉ ଗୁଟେ ପବିତ୍ର ନାୟକ ଅଫିସିଆଲ୍ 1 ଗୁଟେ ବ୍ଲଗ୍ ଚ୍ୟାନେଲ୍ଟେ ଅଛେ। ତ ଇ ଭିଡିଓ ଆପଣମାନକେ ମୁଇଁ ତିନ୍ହି ଚ୍ୟାନେଲ୍ରେ ମୁଇଁ ଛାଡ଼ିଦେବି, ତାର୍ ସଙ୍ଗେ ସଙ୍ଗେ ମୁଇଁ ଫେସବୁକ୍ରେ ବି ଇ ଭିଡିଓଟା ତ ଦେଇଦେବି, ଆପଣମାନେ ଦେଖିପାରବେ ଯେ ଆକ୍ଚୁଆଲ୍ ଇଟା କାଏଁଥିରେ କେନ୍ତା। ଆପଣମାନେ ଯଦି କିଛି ଜାନିଥିବେ ହେଲେ ବତାବେ, ଆଉ ଆଗେ ଆସୁନ୍ ତ ଦେଖାବି ଜିନିଷଟା ଆକ୍ଚୁଆଲ୍ କାଏଁଥି ଲାଗି ମୁଇଁ ଇ ଭିଡିଓଟା ବନଉଛେଁ ଯେ। ତ ଆସୁନ୍, ଭିଡିଓ ଥି ବନେ ରହୁନ୍, ଷ୍ଟେ ଟ୍ୟୁନ୍। ନିକଟ। ତ ଆସୁନ୍ ଆଜ୍ଞା ମାନେ, କାଏଁଥି ଲାଗି ଭିଡିଓଟା ବନଉଛେଁ ଯେ, ମୁଇଁ ତ ଫିଲହାଲ ଏଖେନ୍ ଗାଡ଼ି ଷ୍ଟାର୍ଟ କରବି। ମୋର୍ ଭାଇ ସାଙ୍ଗେ ଗୁଟେ ମୁଇଁ ଆସିଛେଁ ଏଇଟା ଭିଡିଓ ବନାବାର୍ ଲାଗି। ଆସୁନ୍, ଦେଖେଇଦେବି ଆପଣମାନକେ। ଏଇଟା ମୁଇଁ ଫିଲହାଲ ଯାଇଛେ ଖୁଟଲାପାଲି ରାସ୍ତା ଆଡ଼କେ। ଆଉ ଇନେ ଭିଡିଓ କାଏଁଥି ଲାଗି ବନାଲି ଫାର୍ଷ୍ଟ, କି ଇଟା ହେଲା ଆମର୍ ବିଜାଡିହି, ଅଁଲାବାହାଲ, ଖୁଟଲାପାଲି ଜଙ୍କସନ୍ ପଏଣ୍ଟ, ଯେନ୍ଟା କି ଆମର୍ ଗାଁର ମଝାମଝି ଜଙ୍ଗଲ ଥି ଅଛେ। ତ ଆପଣମାନେ ବି ଦେଖିପାରୁଥିବେ ଭିଡିଓରେ, ଜଷ୍ଟ ସେ ଜଙ୍କସନ୍ନୁ ଯାଉଛେ ଗଲା ବେଲେ ବେଶୀ ସେ ବେଶୀ 100 ମିଟର କେତେ ହେବା, ଠିକ୍ ଅଛେ। ତ ଆମେ ବି ଇଟା ପହଞ୍ଚା ପହଞ୍ଚି ହେଲୁନ। ଜଷ୍ଟ 100 ମିଟର ଗଲା ପରେ ଇନୁ ରାଇଟ୍ କେ ମୁଡ଼ବେ। ଦେଖୁନ୍, ଇଟା ରାଇଟ୍ ରାସ୍ତା, ଇଟା ରାସ୍ତାଟେ ଅଛେ। ଇଟା କାଏଁ ଯେ ଇଟା ପୁରନା ରାସ୍ତା ହେ, ଲୋକମାନଙ୍କର ଖେତ୍ ବି ଅଛେ, ସେ ଖେତ୍ ଆଡ଼େ ବି ଯିସନ୍। ତ ଇ ରାସ୍ତାରେ ଆନିକରି ଆସିସନ୍। ଇଟା ଦେଖୁଥିବେ ଆପଣମାନେ, ଇ ଗଛଟା କାଏଁଥି ଲାଗି ଇନେ ଧସକିଛେ, ଇ ଗଛଟା ମୁଇଁ ଗୁଟେ ଗୁଟେ କରି ଆପଣମାନକେ ବତାବି, ଠିକ୍ ଅଛେ। ଇ ପଥର ବି ନି ଉଖୁଡ଼ି, ଇ ପଥର ବି ଉଖଡ଼ିଲା ହେଇଛେ, ଠିକ୍ ଅଛେ ଆଜ୍ଞା। ତ ଆପଣମାନକେ ମୁଇଁ ଗୁଟେ ଗୁଟେ, ଗୁଟେ ଗୁଟେ କରି ଦେଖାତେ ଯାଉଛେଁ, ଦେଖୁଥିବେ। ଇ ରାସ୍ତା ଏତ୍କିର ବି ଚଉଡ଼ା ନାଇଁ ଥାଇ, ଇ ରାସ୍ତାକେ ଚଉଡ଼ା କରାଯାଇଛେ, ଗଛ ପତରକେ ଧସକେଇ କରି। ତ ମୁଇଁ ସେ ଜାଗାକେ ପହଞ୍ଚି ଆସିଲିନ। ସେ ଯେନ୍ ମେନ୍ ରାସ୍ତାନୁ ଆମର୍ 100 ମିଟର ଦୂରେ ଅଛେ ଜଙ୍କସନ୍ ପଏଣ୍ଟନୁ, ହେନୁ ଫେର୍ ଏନ୍ତା 100-150 ମିଟର ଢୁକି ଆସ୍ବ ଭିତରକେ ବେଲେ, ଦେଖୁଛନ୍ ତ ଇଟା ଆପଣମାନଙ୍କୁ କିଛି ତ ନଜର ଆସୁଥିବା। ଇଟାନୁ ମୁଇଁ ଗୁଟେ ରିକ୍ୱେଷ୍ଟ କରୁଛେ ଯେ କି ଆପଣମାନେ ଆପଣମାନଙ୍କର ଇଏଥି କାଣା ଜାନି ପାରୁଥିବେ କି ମୁଇଁ ଇ ଭିଡିଓଟା କାଏଁଥି ଲାଗି ବନେଇଛେ ଯେ, ଠିକ୍ ଅଛେ। ତ ଆଜ୍ଞା ଦେଖି ପକଉନ୍, କମ୍ ସେ କମ୍ ଆପଣମାନକେ ଦିଶୁଥିବା ଇ ସବୁ କିଛି ଯେ ଆକ୍ଚୁଆଲ କାଁଟେ ଯେ ଦିଶୁଛେ ତ? ତ ଦିଶୁଥିବା ନା ଆପଣମାନକେ? ଦେଖି ପକଉନ୍, ଇଟା ଆଜ୍ ରବିବାର ଦିନ ହେ, ରବିବାର ଦିନ ମୁଇଁ NTPC କେ ଭାଇ ବୁତା କରି ଯେସି, ମୁଇଁ ବି ଗରିବ ଘରର ଛୁଆଟେ। ଆଉ ଇଟା ଦେଖଲି ବେଲେ ମତେ ବହୁତ ସେ ଖରାପ ଲାଗଲା ଯେ କି କେନ୍ ଅନ୍ୟାୟକାରୀ ଲୋକ୍ ଗୁଟେ ଇଟା ଆସିକରି, ଇଟା କେବେ ଆସଲା ନା ମୁଇଁ ତ ଜାନିନି। ଶୁକ୍ରବାର ଦିନ ମତେ ମୋର୍ ବାପା କହେଲେ ସନ୍ଧ୍ୟାରେ ଯେ କି ନାଇଁ ବେଟା, ଏନ୍ତା ଏନ୍ତା ମୁଇଁ ଯାଇଥିଲି ଖେତ୍ ଆଡ଼େ, ତ ମୁଇଁ ବାଟେ ଦେଖଲି ସବୁ କିଛି କହିକରି। କାଏଁ ଯେ କହେଲେ ଆଜ୍ଞା, ଇ ରାସ୍ତାରେ ମୁଇଁ ଆମର୍ ଖେତ୍ ବି ଯିସୁଁ, ତ ମୁଇଁ ସେଥିଲାଗି ନି କହେବାର୍, କିନ୍ତୁ ଇଟା ଯେ କି ଇଟା ହେଲା 2 ବର୍ଷ ତଲେ କି 1 ବର୍ଷ ତଲେ ଇନେ ପ୍ଲାଣ୍ଟେସନ୍ ବି ହେଇଥିଲା। ଆମର୍ ଫରେଷ୍ଟର ଆଜ୍ଞା ଆସିକରି ଇନେ ପ୍ଲାଣ୍ଟେସନ୍ ବି କରିଥିଲେ, କିନ୍ତୁ କେନ୍ ଅନ୍ୟାୟକାରୀ ଲୋକ୍ ଗୁଟେ ଆସିକରି ଇଟା ବଡ଼୍ ବୁଲଡୋଜର ଗାଡ଼ି ଆନିକରି ସବୁ ଗଛ୍ ମାନେ ଠେଲି ଦେଇଛେ। ତ ଆପଣମାନେ ଦେଖୁଥିବେ, ଇଟା କମ୍ ସେ କମ୍ 1ରୁ 1.5 ଏକର କେତେ ଜମିନ୍ ଭଳିଆ ଲାଗୁଛେ, ବୁଝଲେ କି ନି ଆଜ୍ଞା? ମୁଇଁ ତ ହେତ୍କି ଜମିର କେତେ ମେଜରମେଣ୍ଟ କାଣା ନି ଜାନି, ତ ଆପଣମାନକେ ଦେଖେଇ ଦଉଛେଁ, ଦେଖୁନ୍ ଟିକେ। ଆମର୍ ବାବୁ ଟିକେ ଦେଖେଇ ଦଉନ୍। ଏଟା କେନ୍ତା? ଇନେ ଆସିକରି ସେ ଲୋକ୍, ଯେନ୍ ଲୋକଟା ବି ଇନେ ଆସିକରି କାମ କରେ, ସେ ଇନେ ପାଏନ୍ ବୋତଲଟେ ବି ଆନିଛେ, ନୂଆ ପାଏନ୍ ବୋତଲଟେ। ଆଉ ଇନେ ପାଏନ୍ ପିଇ କରି ବି ଇନେ ବୋତଲଟା ଫେକିଛେ। କାଁଜେ କହିଲେ ଇନେ ଆମେ ଆନିକରି ବୋତଲ ଫୁତଲ ତ କେବେ ଫେକୁନି। ବାକି ଦେଖୁଛନ୍ ତ ଏଟା କେତେ ଇ ଏରିଆଟାକେ କେନ୍ତା ଖରାପ କରାଯାଇଛେ, ମାନେ କେନ୍ତା ମାନେ ଦୋଷୀ କରି ଗଛ୍ ମାନକେ ସବୁ ନଷ୍ଟ କରାହେଇଛେ। ତ ଇଟା ହେଲା ଜପ୍ତି ଜଙ୍ଗଲ। ଜପ୍ତି ଜଙ୍ଗଲ ମାନେ ତ ଆମର ଆପଣମାନେ ଜାନି ପାରୁଥିବେ। ତ ଇ ଜଙ୍ଗଲକେ ଆସିକରି କେନ୍ ଅନ୍ୟାୟକାରୀ ମନୁଷଟେ ଯେ, ଇଟା ମୁଇଁ କହି ନି ପାରେ ଆଜ୍ଞା। ଇଟା ହୁଏତ କେନ୍ ଗୁଟେ ପଇସା ବାଲାର ମାନେ କାମ ହେଇଥିବା, ଯେ କି ଜାଗାକେ ମାନେ ସେ ତାପନେ ନିଜର କରବାର୍ ଲାଗି ଚେଷ୍ଟା କରୁଥିବା। ତ ମୁଇଁ ଇଟା ନ ରିକ୍ୱେଷ୍ଟ କରୁଛେଁ ଯେ କି ଆମର୍ ସୁନ୍ଦରଗଡ଼ DFO ଆଜ୍ଞାକେ ଯେ କି ଆସିକରି ଇଟା ଆପଣମାନେ ଟିକେ ଆସିକରି ଦେଖି ପକାବେ ଇ ଜାଗାକେ, ଆକ୍ଚୁଆଲ ମାନେ କାଣା ହଉଛେ, ଆର୍ ଟିକେ ଇନଭେଷ୍ଟିଗେଟ୍ କରବେ ଯେ କି କେନ୍ ମନୁଷଟା ଇ ସବୁ ଏନ୍ତା କରୁଛେ ଯେ କି। ଆଉ ମୁଇଁ ଆମର୍ ସଦର MLA ଶ୍ରୀଯୁକ୍ତ ଆମର୍ ଯୋଗେଶ କୁମାର ସିଂକେ ବି ମୁଇଁ ଆମର୍ ଆଜ୍ଞାକେ ରିକ୍ୱେଷ୍ଟ କରୁଛେଁ ଯେ କି ଆସିକରି ଏ ସବୁ ଜିନିଷ୍ ଟିକେ ଆପଣ ମାନେ ଇନଭେଷ୍ଟିଗେଟ୍ କରବାର୍ ଲାଗି ଟିକେ ରିକ୍ୱେଷ୍ଟ କରବେ। ମୁଇଁ ମୋର୍ ଆଡ଼ୁ ଯେତ୍କି କହବାର୍ କଥା କହେଲି ଆଉ ଯେତ୍କି ଦେଖବାର୍ କଥା ଦେଖାଲି। ଆଉ ଆପଣମାନକେ ବି ରିକ୍ୱେଷ୍ଟ କରୁଛେଁ ଯେ କି ଆପଣମାନେ ଏଇ ଭିଡିଓଟା ଯେବେ ଦେଖୁଛନ୍, ଏତ୍କି ମାତ୍ରାରେ ସେୟାର କରୁନ୍ ଯେ କି ଟୋଟାଲ ଯେତ୍କି ବି ଆମର୍ ସୁନ୍ଦରଗଡ଼ ଏରିଆ ଆମର୍ ଯାହା ବି ଅଛେ, ଯିଏ ବି ଅଛେ, ଯେନ୍ ମନୁଷ୍ ବି ଏନ୍ତା ଇ କାମଟା କରିଛେ କିନି, ଇ କାମ ଭିଡିଓଟା ମାନେ ଦେଖିକିରି ସେ ତାପନେ ବି ଘାଏ ଜଲୁ ଯେ କି ଆକ୍ଚୁଆଲି ଇନେ ଆସିକିରି ସେ କଲେ କଲ୍, ଆସିକିରି କୁଡ଼ି ଦେଲା। କିନ୍ତୁ କେନ୍ତା କୁଡ଼ିଲା, କାଣା କୁଡ଼ିଲା, ମାନେ କେନ୍ ହିସାବରେ ଆସିକିରି ସେ ତାର୍ ଉଦ୍ଦେଶ୍ୟ କାଣା ଥିଲା, ସେଟା ତ ମୁଇଁ ବି ଜାନିନି କି ଆମର୍ ଗାଁର୍ ଲୁକେ ବି ଜାନିନି। କାଁଜେ କହିଲେ ମୁଇଁ କମ୍ ସେ କମ୍ 10-15 ଲୋକକେ ପଚାରଲି ଯେ ଭାଇ, କେ କେ ଜାନିଥିଲ କି ଯେ ଇ ଜିନିଷଟା ଇନେ କାଏଁଥିର୍ ଲାଗି ଏନ୍ତା ହେଲା ବୋଲିକିରି, କିନ୍ତୁ ସେମାନେ ବି କିହେ ବି କ୍ଲିୟରଲି କହି ନି ପାରବାର୍। କାଁଜେ କହିଲେ ସେ ତାପରେ ହୁଏତ ଆମର୍ ଗାଁର କେତେଟାକେ ବି ଧରି ଥାଇପାରେ, କିନ୍ତୁ ମୁଇଁ ତ ଜାନିନି। ୟା ତ ଆଖର୍ ପାଖର୍ ଯେନ୍ସି ବି ଗାଁ ଅଛେ, କାହାକେ କାହାକେ ଧରିକରି ତାପରେ କାରବାରଟା କରିଛେ। କାଁଜେ କହିଲେ ଗୁଟେ ଏନ୍ତା ଲୋକ୍ ବି ଆସିକରି ବିନା ସାହସରେ ତାପରେ ମାନେ ଏନ୍ତା ସାହସ କରି ନି ପାରେ, ଯେନ୍ତା କି ମଝା ଜଙ୍ଗଲ ନେ ଆସିକରି ସବୁ କାରବାର କରବା। କିନ୍ତୁ ଆଜ୍ଞା, ଇଟା କେବେ ବି ଖରାପ, କେବେ ବି ନି ଭାବବେ ଯେ କି ମୋର୍ ଇ ରାସ୍ତାରେ ଖେତ୍ ଅଛେ ବେଲେ ମୁଇଁ ଇଟା ଭିଡିଓ ବନଉଛେ, ନାଇଁ। ଆକ୍ଚୁଆଲ ଇଟା ଆମର୍ ପବ୍ଲିକ ପ୍ରତି ବହୁତ ଅନ୍ୟାୟ ହଉଛେ ଆଜ୍ଞା। ଆପଣମାନେ ଯଦି ଏଖେନ୍ ଆବାଜ ନି ଉଠାଲେ, କେବେ ଆବାଜ ଉଠାବେ? ତ ମୁଇଁ ଫିଲହାଲ ମୁଇଁ ୟଙ୍ଗ ଅବସ୍ଥାରେ ଅଛେ, ଆଉ ଯଦି ମୁଇଁ ଏଖେନ୍ ମୁଇଁ ମୋର୍ ଆକ୍ଚୁଆଲ ସହି ରାସ୍ତା ଧରିକରି ମୁଇଁ ସହି ଆବାଜ ନି ଉଠାବି, ତ ଆଉ କେବେ ଉଠାବି? ତ ସେଥିର୍ଲାଗି ମୁଇଁ ଇ ଭିଡିଓ ଥିର୍ଲାଗି ବନାଲି। ତ ଆପଣମାନକେ ଆସୁନ୍ ଆଉ କିଛି ଦେଖେଇଦେବି। ତ ଆସୁନ୍, ଇଟା ତ ଦେଖି ପାରୁଛନ୍ କେତନି କେତେ ଗଛ୍ ଇଟା କାଟିକରି ମାନେ ପକେଇ ଦେଇଛନ୍, ଠିକ୍ ଅଛେ। ତ ଇନୁ ତ ପୁରା ଚକାନୁ ଜଣା ପଡୁଛେ। ଇନୁ ଦେଖେଇ ଦଉଁ, ଇ ଯେନ୍ ଚକା ଦିଶୁଛେ, ଇ ଚକାଟା ସାମାନ୍ୟ ଚକା ନୁହେଁ, ଇ ଚକାଟା ବଡ଼୍ ବଡ଼୍ ଚକା ଏ। ମାନେ ବଡ଼୍ ଚକା ମାନେ ଭାଇ ବୁଝି ପାରୁଛନ୍ ତ, ଇଟା ଛୋଟିଆ ମୋଟିଆ JCBର ଚକା ନୁହେଁ, ଇଟା ବଡ଼୍ ଚକା ଆନିକରି ସବୁ କାରବାର କରାହେଇଛେ, ବଡ଼୍ ବୁଲଡୋଜର ନେଇକରି କାରବାର କରାହେଇଛେ। ତ ଇଟା କାଏଁଥିର୍ ଲାଗି କାରବାର କରାହେଇଛେ? ତ ଇଟା କାଲ୍ କି ପରଦିନ ଆମର୍ ଫରେଷ୍ଟର ଅଫିସ ନୁ ଆସିଥିଲେ, ତ ଇନଭେଷ୍ଟିଗେଟ୍ ବି କରୁଥିଲେ। ତ କାଁ ଫରେଷ୍ଟର ଅଫିସ ମାନେ ଆମର୍ ଉଜଲପୁର ନୁ ଆସିକରି ଇନଭେଷ୍ଟିଗେଟ୍ କଲେ ଯେ ବି ଜାନି ନି ପାରଲେ। କିନ୍ତୁ ଆଜ୍ଞା ମାନକେ ମୁଇଁ ଏଟା ନ କହୁଛେଁ ଯେ କି ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ କଲେକ୍ଟର ଆଜ୍ଞାକେ ବି ମୁଇଁ ଇଟା ନିବେଦନ କରୁଛେଁ, ଆମର୍ ଡିଷ୍ଟ୍ରିକ୍ଟ ଫରେଷ୍ଟ ଅଫିସରକେ ବି ମୁଇଁ ଇଟା ନିବେଦନ କରୁଛେଁ, ଆଉ ଆମର୍ ଇ ଯେନ୍ ଫରେଷ୍ଟ ଏରିଆ ଆମର୍ ଉଜଲପୁର ଅଣ୍ଡରରେ ଆସୁଛେ, ତାହାକେ ବି ମୁଇଁ ରିକ୍ୱେଷ୍ଟ କରୁଛେଁ ଯେ କି ଜଲ୍ଦି ଏଥିରେ ଷ୍ଟ୍ରିକ୍ଟଲି ଆକ୍ସନ୍ ନିଆଯାଉ, ଆଉ ଯିଏ ଇ ସବୁ କରିଛେ ତାହାକେ କମ୍ ସେ କମ୍ 15ରୁ 20 ବରଷ ୟା ତ 30-40 ବରଷ ଜେଲ୍ ହେବାର୍ ଜରୁରୀ ଏ। ଫାଇନ୍ ଫୁନା ତ ଛାଡ଼ି ଦଉଁ ଆଜ୍ଞା, କିନ୍ତୁ ଜେଲ୍ ହେବାର୍ ଜରୁରୀ ଏ। କାଏଁ କହିଲେ ତାପରେ ଏତେଟେ ତାପରେ ଖରାପ କାମ କରିଛେ। ମାନେ ଗଛ୍ ମାନେ ଜାନୁଥିବେ ନା, ଗୁଟେ ଗଛଟା କେତେ ଜୀବନ ଏ, ମୁଇଁ ତ ହେତ୍କିର ନି ଜାନି। ବାକି ଯେ ଜାନିଥିବେ, ଜାନିଥିବେ, ସେମାନେ ତ କହିଦେବେ, ମାନେ ଆପଣମାନେ ଗୁଗୁଲରେ ବି ସର୍ଚ୍ଚ କରବେ ଯେ କି ଗୁଟେ ଗଛର ଜୀବନ କେତେଟା ଜୀବନକେ ବଞ୍ଚାସି ବୋଲିକିରି। ତ ଏତ୍କି ନ ମୋର୍ ଭିଡିଓ ଏ। ଆଉ ଇଟା ନ ମୁଇଁ ଆପଣମାନକେ ଗୁଟେ କଥା କହି ଦଉଛେଁ, ମୋର୍ ଯେତ୍କି ବି ଭିଉଅର୍ ଅଛନ୍, ଯେତ୍କି ବି ମୋର୍ ଅଡିଏନ୍ସ ଅଛନ୍, ଇଟା ନ କହି ଦଉଛେଁ, ଆଉ ସରକାରକେ ବି ଇଟା ନ କହୁଛେଁ, ଆଉ ଯେ ସେ ଲୋକକେ ବି କହୁଛେଁ, ଯାହାର ଯାହାର ନେ ବି ବେଶୀ ପଇସା ଅଛେ, ଭାବସନ୍ ଯେ କି ମୁଇଁ ଲୋକମାନକେ ଘିନି କରି ସବୁ କିଛି ଏନ୍ତା ଇ ଲେଖେ କାମ କରମି ବୋଲିକିରି। ଆମେ ଗରିବ ଆଉଁ, ବାକି ମୁରୁଖ ନୁହଉଁ। ଆମେ ଗରିବ ଆଉଁ, ବାକି କେବେ ବି କାହାରିର୍ ଉପରେ ଅତ୍ୟାଚାର ନି କରୁଁ। ଆମେ ଗରିବ ଆଉଁ, କାହାରିନୁ ଠଗି ବୁଣିକିରି ନି ଖାଉଁ। ଆମେ ଗରିବ ଆଉଁ, ଆଉ ଆମେ କାହାରି ସଙ୍ଗେ ଧୋକାଧାଡ଼ି ନି କରୁଁ। ଆମେ ଗରିବ ଜରୁର ଆଉଁ, ବାକି ଇ ଲେଖେ ପରକୁତିଆ କାମ, ଇ ଅନ୍ୟାୟକାରୀ ଲେଖେ କାମ କେଭେ ନି କରୁଁ। ଆମେ ଯେନ୍ଟା କରସୁଁ ଭାଇ, ହକ୍ କମେଇ କରି ଖାଏସୁଁ। ଯେନେ କେ ବି କହେବ, ଆମେ ଯେନେ ବି କହେବ, ଆମେ ଭାର୍ ବୁହିବ କହିଲେ ଭାର୍ ବୁହିସୁଁ, କିନ୍ତୁ ଏନ୍ତା ଇ ଲେଖେ କାମ କେଭେ ନି କରୁଁ। ଇଟା ତ ହୁଏତ କେନ୍ସି କୋଟିପତି କି କେନ୍ସି ଲକ୍ଷପତି ଆଜ୍ଞାଙ୍କର କାମ ହେଇଥିବା, କିନ୍ତୁ ଏନ୍ତା ଲୋକକେ ଯଦି ଯେନେ ବି ଭେଟୁଛନ୍ କିନି, ପବ୍ଲିକର ତ ସେ ଅଲଗ୍ କଥା, କିନ୍ତୁ ସରକାର ଲାଗି ଗୁଟେ ଆମର୍ ସରକାରର ନିୟମ ଅଛେ। ସେ ନିୟମଟା କାଁ କାଣା ଅଛେ ମୁଇଁ ତ ହେତ୍କି ଜାନିନି। ବାକି ମୁଇଁ ମୋର୍ ହିସାବେ କିନି ଏତ୍କି ଯଦି ସେ ତ ଆପନେ ଡୋଜିଂ କରି ପାରୁଛେ ଲୋକ୍ ଲଗେଇକରି, ମେସିନ୍ ଲଗେଇକରି, ଜାଣା ବି ହଉ, ସେ ତାକେ ତ 30-40 ବରଷନୁ କମ୍ ଜେଲ୍ ନି ହେବାର୍ କଥା। କାଁଜେ ଏତ୍କିଟା ସେ ତାପରେ ମର୍ଡର କରିଛେ, ଇଟା ଗୁଟେ ମାନେ ମର୍ଡର କେସ୍ରେ ହିଁ ଯିବା। ମାନେ ଲୋକ୍ ମର୍ଡର ନି କଲେ କାଁଟା ହେଲା, ଗଛ୍କେ ମର୍ଡର କରିଛେ, ଗଛଟା ବି ତ କାଁ ଜୀବନ୍ ନି ନ କାଏଁ? ଇଟା ନ ମୁଇଁ ଆପଣମାନକେ କହୁଛେଁ। ତ ଏତ୍କି ଥିନ ମୋର୍ ଭିଡିଓ ଶେଷ କରୁଛେଁ। ଆଉ ଇ ଭିଡିଓଟା ଆପଣମାନେ ଜଲ୍ଦି, ଆପଣମାନେ ଇ ଭିଡିଓଟାକେ ଆମର୍ ଡିଷ୍ଟ୍ରିକ୍ଟ କଲେକ୍ଟର ଆଜ୍ଞାକେ ସେୟାର କରୁନ୍, ଆମର୍ ଡିଷ୍ଟ୍ରିକ୍ଟ ଫରେଷ୍ଟ ଆଜ୍ଞା ନିକେ ସେୟାର କରୁନ୍, ଇଟା ଆମର୍ MLA ଆଜ୍ଞା ନିକେ ସେୟାର କରୁନ୍, MP ଆଜ୍ଞା ନିକେ ସେୟାର କରୁନ୍, ଆଉ ଇଟା ଆମର୍ ମୁଖ୍ୟମନ୍ତ୍ରୀ ଆଜ୍ଞା ନିକେ ଆଉ ଆମର୍ ପ୍ରଧାନମନ୍ତ୍ରୀ ଆଜ୍ଞା ନିକେ ସେୟାର କରୁନ୍। ଯଦି ଇ ଭିଡିଓଟା ଆପଣମାନେ ଫେସବୁକ୍ରେ ଦେଖୁଛନ୍, ତ ଆପଣମାନେ ଫେସବୁକ୍ରେ ଦେଖୁଛନ୍ କିନି, ତ ଜଲ୍ଦି ଜଲ୍ଦି ଆପଣମାନେ ସେୟାର କରୁନ୍। ୟୁଟ୍ୟୁବ୍ରେ ବି ଦେଖୁଛନ୍ କିନି, ଆପଣମାନେ ସେୟାର କରବାର୍ ଲାଗି ନି ଭୁଲବେ। ଲାଇକ୍ କମେଣ୍ଟ ଅଲଗ୍ କଥା ଆଜ୍ଞା, କିନ୍ତୁ ସେୟାର କରବାର୍ ଲାଗି ନି ଭୁଲବେ। ଆଉ ଆପଣମାନେ ଯଦି ଟ୍ୱିଟରରେ ବି ଅଛନ୍ କିନି, ତ ଇ ଭିଡିଓର କିଛି ଫୁଟେଜ୍ ନେଇକରି ଆପଣମାନେ ଟ୍ୱିଟ୍ ବି କରିପାରବେ। ତ ଆଜ୍ଞା, ଆମର୍ ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ୍ ଦେଖୁନ୍, ଆମର୍ DFO ଦେଖୁନ୍ ବୋଲିକରି, ଆଉ ଆମର୍ ଚିଫ୍ ମିନିଷ୍ଟର, ଆମର୍ ପ୍ରାଇମ୍ ମିନିଷ୍ଟର ଦେଖୁନ୍ ବୋଲିକରି ଏତ୍କି ନ ମୁଇଁ ଆପଣମାନକେ ରିକ୍ୱେଷ୍ଟ କରୁଛେଁ। ତ ମୁଇଁ ଯଦି କିଛି ଖରାପ କହିଥିବି ହେଲେ ମୁଇଁ ମାଫି ମାଗୁଛେଁ। ତ ଆମର୍ ଦୁନିଆର ଯେତ୍କି ବି ହଉ, ମାନେ କେଭେ ବି ଅନ୍ୟାୟକାରୀ ଲୋକକେ ଛଡ଼ା ନି ହଉ, ଏତ୍କି ନ ମୋର୍ ଆପଣମାନଙ୍କର୍ ନେ ରିକ୍ୱେଷ୍ଟ କରୁଛେଁ। ତ ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଜୟ ହିନ୍ଦ, ବନ୍ଦେ ମାତରମ୍। ଆଜ୍ଞା, ଆପଣମାନକେ ଆଉ ଗୁଟେ କଥା କହେବାକେ ଚାହୁଁଛେଁ ଯେ କି ଇ ଭିଡିଓଟା ଯିଏ ବି ଦେଖୁଛନ୍ ଠିକ୍ ଅଛେ, କିନ୍ତୁ ଯିଏ ବି ମିଶିକରି ହୁଏତ ଆମର୍ ଗାଁର ବି ଥାଇ ପାରନ୍, କାଁଜେ କହିଲେ ଆମର୍ ଗାଁ ଥି ବି ଏତେଟା ବି ଅନ୍ୟାୟକାରୀ ଲୋକ୍ ଅଛନ୍, ଚିହ୍ନିଛୁ, ଜାନିଛୁ। ତ ମୁଇଁ କେବେ ବି ସେମାନଙ୍କୁ ଡାଇରେକ୍ଟଲି ନି କହେବାର୍ କି ଇନଡାଇରେକ୍ଟଲି ନି କହେବାର୍, କିନ୍ତୁ ଯଦି ଧରା ପଡ଼ବେ କିନି ହେଲେ ଏନ୍ତା ଖରାପ, ତାଙ୍କର୍ ଉପରେ ଏତ୍କିଟେ ମାନେ ଆକ୍ସନ୍ ନିଆଯିବା ଯେ ତ କହି ନି ହୁଏ। ଆଉ ତାର୍ ଉପରେ ବହୁତ ସାରା ଆକ୍ସନ୍ ନିଆଯିବା, କାଁଜେ କହିଲେ ଏନ୍ତା ଇ ଲେଖେ ଅନ୍ୟାୟକାରୀ କାମ କରବାର୍ ଲୋକ୍କେ ତ ମୁଇଁ ତ ସହେନି ଭାଇ। ହୁଏତ ଯଦି ସରକାର ଯଦି କିଛି ନି କଲେ କିନି, ନିୟମ ଭାଙ୍ଗି କରି ମୁଇଁ ନ କିଛି କରବି, ଏତ୍କି ନ ମୁଇଁ କହୁଛେଁ। ଆଉ ଯଦି ନି କରବି କିନି, ତ ଅନବ୍ଲକ୍ କରିଦେବେ, ଅନଫଲୋ କରିଦେବେ, ଜାଣା କରବେ କରିଦେବେ ଆଜ୍ଞା। ଆଉ କେବେ ବି ନି ଭୁଲବେ ଏଇ ଜିନିଷଟାକେ। ଆଉ ମୁଇଁ ଯଦି ଜାନି ପାରଲି ଯେ କି ଇ ମନୁଷଟା, ତା ଦିନେ ନା ଦିନେ ତାର୍ ଅସୁବିଧା ମୁଇଁ କରବି ହିଁ କରବି। କାଏଁ ଯେ ସେ ତ ଆପନେ ଏତ୍କିଟା ମର୍ଡର କରେଇ ପାରିଛେ, ସେ ତ ଆପନେ କିଛି ଦୁଇ ପଇସା ଲାଗି। ତ ମର୍ଡର ମାନେ ବୁଝି ପାରୁଛନ୍ ତ, ଏତ୍କିଟା ଗଛ୍ ସେ ତ ଆପନେ ଉଜାଡ଼ି ପାରିଛେ। ଗଛ୍ ଗୁଟେ ଜଗାବାର୍ ଲାଗି କେତେ ଦିନ, ଗଛ୍ ଗୁଟେ ବଢ଼ବାର୍ ଲାଗି କେତେ ଦିନ ଲାଗ୍ସି, ସେ ଯଦି ଜାନିଛେ କିନି କେଭେ ବି ଏନ୍ତା କାମ୍ ନି କରେ। ବୁଝଲେ କିନି? ଆଉ ଗଛ୍ କେଭେ ଯଦି ନି ଜାନେ କିନି, ସେ ତ ଆପନେ ଇ ଲେଖେ କାମ୍ କରବା, ଯେନ୍ଟା କି କାଁ କହେସନ୍ କି ସେଟା ନୀଚ୍, ହାରାମି, ଅନ୍ୟାୟକାରୀ, ବହୁତ ଆଉ କାଁ କାଁ ମାନେ ଅଛେ ଯେ ସେ ସବୁ କିଛି ଆଏ। କାଁଜେ କହିଲେ, ମତେ ଭାଷା କହି କାଜେ ଟିକେ ମତେ ବହୁତ ଖରାପ ଲାଗ୍ସି, ବାକି ତାର୍ ଲାଗି ଆଏ। ତ ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଭିଡିଓକେ ବହୁତ ମାତ୍ରାରେ ସେୟାର କରବେ। ଲାଇକ୍ କରବେ। ଜୟ ମା ସମଲେଇ, ଜୟ ହିନ୍ଦ, ବନ୍ଦେ ମାତରମ୍।